ମତେ ଡାକୁଥିଲୁ, ତୁଇ କହ। ଭାଙ୍ଗ ଟିକେ ଅଛେ ଦା, ତୁମର ପିତା ଲାଗଲାନ ଖାଇବାର। ଭାଙ୍ଗ ଖାଇବାର ଅଛେ ତ? ହଁ। ଗୁଟେ କାମ କର, ଆମର ଗାଁ ଥି କିଏ ଭୋଟ ଉଟା ମତ ଅଛେ ବୋଲେ ହେନା ଧୁମ ଭାଙ୍ଗ ମିଲସି। ବୋଲେ ଚାଲ୍ ଦେଖମା କେନ୍ ଆଡ଼େ ଅଛନ୍ କାଏଁ ଯେ। ଆମର ଗାଁ ଥି ଗୁଟେ ଆସିଛେ ଯେ ନୂଆ ଭୋଟରଟେ ପାଞ୍ଚା ବୁଝିରୁ ବୋଲିକିନା। ହେମାନେ ପରେ ପାନ ଭାଙ୍ଗ ଆରୁ ଭାଙ୍ଗ ବନେଇ ଦଉଛନ୍, ତୁଇ ଯିମା। ଚାଲ୍ ଯୋ। ଆଇଛୁ, ପାନ ଭାଙ୍ଗ ଦେବ। ପାର୍ଟି ଆନଛେ, ଦେଖ ଏଟା। ତମେ ମାନେ ଗୁରସ୍ ବୋ, ମୁଇଁ ଛୁଚା ପାଏନ୍ ହେ, ମତେ ଭୋଟ ଦେଇକରି ଟିକେ ଧଲା କରତ ବୋଲେ ହେତା। ଦେଖା ଚିହ୍ନାରେ ଉଠୁଛ? କାଁ ଚିହ୍ନା ଅଛି ଜାନଛୁ? ପାନ ଭାଙ୍ଗ, ସଫଲ ଆରୁ ବିମଲ। ବିମଲ। ଯେ ଇଥିନ୍ ଦେବ ଇଟା। କାଣା ଜାନଛୁ ଇଟା? ପାନ ଭାଙ୍ଗ। ଦେବ ତ? ହଁ, ଦେମୁ, ଦେଲା ସିନେ ଦେମୁ। ଭାଙ୍ଗ ହେଇଗଲା ହୋ, ଭାଙ୍ଗ ଗଲେ ଦିଅ, ନାଇଁ ତ ଭୋଟ ନି ଦେବୁ ତମକୁ। ଆମେ ଭୋଟ ମାଗି ଯାଉଛୁଁ, ଆର୍ ଭାଙ୍ଗ ନି ମତାଲେ ହେବା କେଁ? ହଁ, ଦିଅ, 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 ଦିଅ। ବଢ଼ିଆ କାମ କଲ ହୋ। ଆଜି ନା ଭୋଟ ଦେବୁ, ଜାନଲୁ କି ନି? ଜାନି, ପାନ ଭାଙ୍ଗ ଦେଲ, ଭାଙ୍ଗ ଦେଲ। ପାନ ଭାଙ୍ଗ କିଏ ଆସି ଦମୁ? ପାନ ଭାଙ୍ଗ ଦେନା, ଭୋଟ ନି ଦେବେ ଧଲେ। ଚલો ଯୋ, ଚલો। ଗୋବା ଚିଲ୍ଲାନି କର, ହେମାନେ ଶୁନଲେ ପେନ୍। ତୋତେ ପାନ ଭାଙ୍ଗ ଦେଲା, ତୋତେ ଭାଙ୍ଗ ଦେଲା, ତୁଇ ଯିବୁ ଦେଇ। ମୁଇଁ ନି ଯାଏ। ହଁ, ମୁଇଁ ଯିମି, ଚାଲ୍। କିଏ ଯେ 30 ଟଙ୍କା ମଜୁରୀରେ ଭୋଟ ଦେଇଦେଲାନ, ତୁଇ 5 ଟଙ୍କା ପାନ ଭାଙ୍ଗ ଦେଇଛୁ, ତୋତେ କିଏ ଭୋଟ ଦେବା କି ନି ବୋ? କଥା ଗୁଟେ କହେମି କେଁ? ହଁ। ହେ ବେଲବୁଡ଼େ ଯେ ନି ଯାଏସନ୍ କେ ବନ ଆଡ଼େ, ହେ ପାନ ଭାଙ୍ଗ କା କାମ ଆଏବା। ହେ ସକାଲେ ଯେ ନି ଯାଏସନ୍ କେ ବନ ଆଡ଼େ, ହେଟା ଭାଙ୍ଗ କାମ ଆଏବା। ଜାନଲୁ? କ୍ୟା କାମ ଦେବା ଯେ? ବନକେ ପହଞ୍ଚିଥିବୁ, ଆର୍ ସେନ ଝାଡ଼ା ନି ଲାଗଲା, ଭାଙ୍ଗର ଜରୁରତ କାମ ଦେସି। ବନକେ ଝାଡ଼ା ଯାଇଥିଲି, ଝାଡ଼ା ଲାଗଲା, ଭାଙ୍ଗ ବି ଦେଖି କରି ଝାଡ଼ା। ଝାଡ଼ା ନି ଲାଗି କେଁ? ହଁ। ନା, ଆରେ ଆବୁ ଯା ଜଲଦି। ସେ ପାଞ୍ଚାବୁ ସେ ପାନ ଭାଙ୍ଗରେ ଉଠଲା ଯେ ସେ ଭାଙ୍ଗ ଦେଲା ଯେ ହେ ଜିତଲା ହିଁ କି? ପାଗଲ ହେଲାନ କେ ହୋ, 5 ଟିଆର ପାନ ଲାଗି କେନ୍ତା ନାଚୁଛେ ବରା ହେଇକରି। ଯୋ ନାଚି ଯୋ ତୁ। प्रभु जाने को आही बसे केहि ग्रामा, धोती फटी सी लटी दुपट्टी और